So hello everyone, good morning, welcome back to my new video. ତ ଆଶା କରୁଛେଁ ସମସ୍ତେ ମସ୍ତରେ ଥିବ, ମୁଇଁ ବି ଭଲରେ ଅଛେଁ। ତ 2-4 ଦିନ ପରେ, ବୋଲେ 2-4 ଦିନ ଗଲା ବାଦ ତ କୁହୁଡ଼ି କମିଥିଲା, ବୋଲେ ଫଗ୍, ତ ଫେର୍ ଥରେ ଆଏଲା ଯେ ମୁସ୍କିଲ ପୁରା ସକାଲ ସକାଲ। ଲେକିନ୍ ଦେଖ, ଖରା ଗଲାନ, ଲେକିନ୍ ବଟ୍ କୁହୁଡ଼ି ଅଛେ ତାର। ହେଥିର୍ କାଜି ଥଣ୍ଡା। ଏଟା କାର୍ ଲାଗି ବରି କରାଯାଉଛେ ଏଟା? କାର୍ ଲାଗି? ଏଟା ପରେ ଯିବା ରେମଣା। ସୋ ଫାଇନାଲି ଆଜି ହଉଛେ ରିପବ୍ଲିକ୍ ଡେ, ତ ଚାଲ ଛୁଆମାନଙ୍କର ରେଲି ଦେଖମା। ଆମର୍ ଦିନେ ଆମେ ବି ହେନ୍ତା ଥିନୁ, ଲେକିନ୍ ସେ ଦିନ ତ ଭାଇ ଟିକେ ହାର୍ଡ ହେସି ତଥାପି। ତ ଚାଲ ରେଲି ଟିକେ ଦେଖମା, ଛୁଆ ଦିନର ୟାଦଗାର ରହେବାର ଅଛେ। ପତିତ ପାବନ ସୀତାରାମ। ଶାନ୍ତି ବିନାୟକ ରାଜାରାମ, ପତିତ ପାବନ ସୀତାରାମ। କାଣା କରୁଛ ଆଜ୍ଞା? ହଁ, ମୋବାଇଲ ଦେଖୁଛେ। ମୋବାଇଲ ଦେଖ ନା। ହଁ। ଭାତ ପୁରସି ହେବାରେ। ହଁ, ଏଟା ପୁରବା କେ ଦେଖ, ଗାଲୁଆ ନାଇଁ ତାର ପୁରସି ପରେ। ତଳି ଧର। ଓ ଆଜ୍ଞା, ତମର ଲାଗି ଗୋଟେ ସରପ୍ରାଇଜ ଅଛେ, ଆସୁନ୍। ମୁଇଁ ଆର୍ କାଣା କେ ବୋଲି କହୁଛେଁ। I love you. Show finally କ୍ୱାର୍ଟରରେ କରୁଛୁଁ ୱାରିଂ, ତ ଯେନ୍ତା କି ମୋରଟା ମୁଇଁ ଏକା କରିଦଉଛେଁ। ତ ଏବେ ଜଷ୍ଟ ଇଟା କଲି ଆର୍ ହତିଆର ଦେଖ। ତ ୱେଟ୍ କଲେ ନାଇଁ କାମ ଦିଅ, ଯେନ୍ କାମ ବି ପାରେ ନିପଟି ଯିବ ବୋଲିକରି ସବୁ ଫିଟିଂ କରି ଆନୁଛେଁ। ସୋ ଫାଇନାଲି ଯେନ୍ତା ଇଟା ଫିଟ୍ କରିଦେଲି, ତ ସାଇଡ଼୍ରେ ଟିକେ ସିମେଣ୍ଟ ଆନିକି ରବ୍ ମାରି ଦେଇଛେଁ। ତ ଆଉ ଗୁଟେ ଅଛେ ଇଟା। ତ ଫିର୍ ତ ଇଟା କିଲାନି କାମ ଦେଲା, ତିନ୍ ଚାରିଟା ମାରବାକେ ପଡ଼ଲା। ତ ଫାଇନାଲି ୱାରିଂ ରେଡ଼ି ହେଇଗଲା। ଗୁଟେ ମାସ୍କ ଲଗେଇ ଏଟା କଲା, ସେ ଯେନ୍ ଟାଇମ୍ରେ ଜଗଲା ପରେ, ରବ୍ କଲା ପରେ ଡଷ୍ଟ ହଉଥିଲା, ତ ସେଥିର୍ ଲାଗି ମାସ୍କ ଲଗେଇ କରୁଛେ। ତ ୱାରିଂ ବାଲା ଠକି ଦେଲା ଯୋଗୁଁ ମକେ ସବୁ କିଛି କରବାକେ ପଡ଼ୁଛେ। ଆଜି ଦିନ ଗୁଟେ ପୁରା ଘାଟି ହେଲା ଯୋଗୁଁ ଏତେ। ଫାଇନାଲି ଆଜି ହଉଛେ ଆମର୍ ନିନିର ବର୍ଥଡେ, ତ ଛୁଆମାନେ କେତେ ହେଇଛନ୍ ଦେଖ ପୁରା। ସବୁ ହାଇ ଟେ କରିଦିଅ। ତୁଇ ବାକି ଦେଇଥିଲୁ। ଛୋଟ ଥିଲା ବେଲେ ଇଟା ଗୁଟେ ମଜେଦାର ରହେସି। ତ କେକ୍ ବି ରେଡ଼ି, ପୁରା ବ୍ଲାକ୍ ବ୍ଲାକ୍। ତୁଇ ଟିକେ ଗୁରା ହେଇଗଲୁ ଯେ। କେକ୍ କାଟଲା ବାଦ ଖାନା ପିନା ସବୁ ରେଡ଼ି ହଉଛେ ସେ ବାଟେ। ତ ଫିଲହାଲ କେକ୍ ଏବେ ରେଡ଼ି କରମା ନା, ବୋଲେ ହେଲାନ, କେକ୍ ଆନଲୁନ, ଲେକିନ୍ ବାପା ମା ଆସବେ, ବୋଲେ ଝିଅର ବାପା ମା ବୋ। ଲେକିନ୍ ଫିଲହାଲ ହେବା ପନିର। ଓ ଆଜ୍ଞା, କୁକିଂ ଶୋ। ନାଇଁ ଗୋ, ହେନ୍ତା କାଲି ଟୁଣି ଫିସଲି ଗଲା। ଫାଇନାଲି ପନିର ବି ରେଡ଼ି। ସୋ ଫିଲହାଲ ମୁଇଁ ପଲେଇ ଆସଲି ଘରେ, କାଏଁଥିର୍ କାଜି ଟାଇମ୍ ହେଲାନ 7:30। ତ ଇ ଟାଇମ୍ରେ ଭିଡ଼ିଓ ଅପଲୋଡ଼ ହେବାର କଥା, ବଟ୍ ଭିଡ଼ିଓ ଏବେ ବି ଚାଲୁଛେ। କାଏଁଥିର୍ କାଜି ଅପଲୋଡ଼ ଟାଇମ୍ ଏକା ମୁଇଁ 7:30କେ ଦେଖୁଥିବ, ଲେକିନ୍ କାଏଁ ଏବେ ୱାଇଫାଇର୍ କାଜି ଟିକେ ଜଲ୍ଦି ହେବା, ଲେକିନ୍ ଆଜି ଟିକେ ଲେଟ୍ ହେଲା, କାଏଁଥିର୍ କାଜି ଗନି ହେନକେ, ତ ଭିଡ଼ିଓ ଏଡ଼ିଟ୍ ନି କରିଦେଲା। ଭିଡ଼ିଓ ଫେର୍ ଏଡ଼ିଟ୍ କରବି, ସବୁ କରି ଫେର୍ ଭିଡ଼ିଓ ସିଡ୍ୟୁଲ୍ ହେବା ତା ନାଇଁ କହନ। ୱାଇଫାଇର୍ କାଜି ତ ଟେନସନ୍ ନାଇଁ ନ ବଲନୁ, ତ ଉପରେ ଯାଇକରି ଘାଟି ହେବାକେ ନାଇଁ ପଡ଼େ। ତ ସେନ ତ ଖାନା ପିନା ସବୁ ରେଡ଼ି କରୁଛନ୍, ଯେନ୍ତା କି ଏଛେନ୍ ରେଡ଼ି ନି ହୁଏ, ତାର୍ ଫିଲହାଲ ଲେଟ୍ ହେଇଗଲା, କାଏଁଥିର୍ କାଜି ଖାନା ପିନା କା ବନାବାର ଲେଟ୍ କରିଥିବେ, ହେଥିର୍ କାଜି ଲେଟ୍ ହେଲା। ତ ଫିଲହାଲ ସବୁ କିଛି ସାରି କରି ଅଛନ୍, ଫିଲହାଲ 7:30, 8, 9, ଫିଲହାଲ 10 ବି ବାଜି ପାରେ, କିଛି ଗ୍ୟାରେଣ୍ଟି ନାଇଁ। ତ ବୋଲେ ଫ୍ୟାମିଲି ବି ଆଜି ଆମର୍ ଘରେ ବି ନି ରାନ୍ଧବା, ତ ସେନେ ହିଁ ସବୁ ଲୋକ୍ ଖାଏମୁ। ତ ଦେଖ କେନ୍ତା ହଉଛେ ଯେ। तो फिलहाल मिलेंगे और एक न्यू वीडियो के साथ, तब तक के लिए। ଜୟ ମା ସମଲେଇ।